ଜଗନ୍ନାଥ। ମୁଇଁ ଡକ୍ଟରମାନଙ୍କରନୁ ଯେତେବେଲେ ଦେଖଉଥିଲି, ଡକ୍ଟରମାନେ ମତେ କହିଲେ କିନି କିଡନୀ ଟ୍ରାନ୍ସପ୍ଲାଣ୍ଟ କର୍ମା, ଡାୟାଲିସିସ୍ କର୍ମା। ବେଲେ ମୁଇଁ ସେ ଡକ୍ଟରମାନଙ୍କରନୁ ଆଉ ନାଇଁ ଦେଖେଇନ, ଆଉ ମୁଇଁ ତାପରେ ଆୟୁର୍ବେଦିକ ଚିକିତ୍ସା କରିଛେଁ। ଆୟୁର୍ବେଦିକ ଚିକିତ୍ସାନୁ କେନ୍ କେନ୍ ମେଡ଼ିସିନ୍ ଲାଗୁଛେ, ସେଟା ମୁଇଁ ଜନାବାର୍ ଚାହେଁଛେଁ। ମୋର୍ ଦୁହି କିଡନୀ ଶୁଖି ଯାଇକରି ଫଙ୍କସନ୍ ଲାଷ୍ଟ ଷ୍ଟେଜ୍ରେ ଅଛେ। ସେଥିର୍ଲାଗି ମୁଇଁ ଯେତେବେଲେ ଆୟୁର୍ବେଦିକ ଡକ୍ଟର ନିକେ ଗଲି, ଆୟୁର୍ବେଦିକ ଡକ୍ଟର ମତେ ଇ ମାସ ଯେନ୍ ଟେଷ୍ଟ ମୁଇଁ କରିଛେଁ, ସେଥି ଇ ମେଡ଼ିସିନ୍ ମାନେ କରେ, 3 ମାସେ ଥରେ, 3 ମାସେ ଥରେ ଟେଷ୍ଟ କରାହେସି ଆଉ ଟେଷ୍ଟ ରିପୋର୍ଟ ତାକର୍ ନିକେ ଛଡ଼ା ଯାଏସି। ସେମାନେ ତାପରେ ରିପୋର୍ଟ ଦେଖିକରି ମନ୍କେ ହ୍ୱାଟ୍ସଆପ୍ କରସନ୍, ପଚରାସନ୍ ସେମାନେ ତ ଆପଣଙ୍କୁ କେନ୍ତା ଲାଗୁଛେ, କାଣା ଲାଗୁଛେ, ଶରୀରରେ କେନ୍ କେନ୍ ସିମ୍ପଟମ୍ ଜଣା ଯାଉଛେ, ସବୁ ଇଆଡ଼ୁ କହେଲା ବେଲେ ସେମାନେ ମେଡ଼ିସିନ୍ ମାନେ ପଠାସନ୍ ହ୍ୱାଟ୍ସଆପ୍ରେ। ଆମେ ସେ ମେଡ଼ିସିନ୍ ଇ ପାଖେ ସମ୍ବଲପୁର ଅଛି, ସେନୁ ତାର୍ କ୍ଲିନିକ୍ଟେ ଅଛି, ସେନୁ ବି ଆନି ପାରସୁଁ। ଯଦି ସେନୁ ନାଇଁ ମିଲଲା ବେଲେ ଆମେ ଅନଲାଇନ୍ରେ ବି ଅର୍ଡ଼ର୍ କରିପାରସୁଁ। ବେଲେ ମୁଇଁ ଇହାଦେ ଇ ମାସ, ଗଲା ମାସ ଯେନ୍ ଟେଷ୍ଟ ହେଇଛେ, ସେଥି ରିପୋର୍ଟ ଅନୁସାରେ ମୁଇଁ ପାଞ୍ଚ ପ୍ରକାର ମେଡ଼ିସିନ୍ ଖାଉଛେଁ। କିଡନୀ ଶୁଦ୍ଧି ଖାଉଛେଁ, ପେଟ୍ ସାଫ୍ କରବାର୍‌କେ ମେଡ଼ିସିନ୍ ଖାଉଛେଁ, ଫଙ୍କସନ୍ ୟା ଡକ୍ଟର କିଡନୀକେ କାମ୍ କରବାର୍ ଲାଗି, GFR powder function ବଢ଼ାବାର୍‌କେ, ପରିସ୍ରା ବଢ଼ାବାର୍‌କେ ଇଟା ଚନ୍ଦ୍ରବତୀ, ଆଉ ପରିସ୍ରା ଲାଗି ୟୁରିକ୍ ପ୍ଲସ୍। ପାଞ୍ଚ କିସ୍ମର୍ ମେଡ଼ିସିନ୍ ଇହାଦେ ଚାଲୁ ରଖିଛେଁ। ଆଉ ଡାକ୍ତରୀ ମେଡ଼ିସିନ୍ କହିଲେ ଗୁଟେ ଭିଟାମିନ୍ ଖାଲି କିଡନୀର ଖାଉଛେଁ। ଇ ମେଡ଼ିସିନ୍ ମାନେ ଖାଇ ଖାଇ 2.5 ବରଷ୍ ହେଲାନ। ଡକ୍ଟର ଯେନ୍ କହିଥିଲେ ମତେ ଡାୟାଲିସିସ୍ କରବାର୍‌କେ, ଆଉ ଡାୟାଲିସିସ୍ ନାଇଁ ଲାଗି। ଆଉ ମୁଇଁ ସବୁବେଲେ ଭଲ୍ ଅଛେଁ, ସବୁବେଲେ ସୁସ୍ଥ ଲାଗୁଛେ ଶରୀରଟା, ଆଉ ହାଲକା ଲାଗୁଛେ, କେନ୍ସି ପ୍ରକାର ଦିହେଁ ସିମ୍ପଟମ୍ ଜନା ନାଇଁ ଯିବାର୍, ଆଉ ବହୁତ କାମ୍ କରୁଛେ ମେଡ଼ିସିନ୍ଟା। ବେଲେ ଆପଣମାନଙ୍କୁ ମୁଇଁ କହୁଛେଁ କି ଯେନ୍ ଇଂଲିଶ୍ ଦବେଇ ମେଡ଼ିସିନ୍ ଖାଉଛନ୍, ସେ ମେଡ଼ିସିନ୍ ନାଇଁ ଖାଉନ୍। ଆଉ ଆୟୁର୍ବେଦିକ ଚିକିତ୍ସା ନଉନ୍। ଆୟୁର୍ବେଦିକ ଚିକିତ୍ସାରେ କୌଣସି ପ୍ରକାର ଶରୀରରେ କ୍ଷତି ନାଇଁ ପହଞ୍ଚେ। ବେଲେ ଆମେମାନେ ଜାନୁଛୁଁ, ହେଲେ ଧୀରେ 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 କରି ଆୟୁର୍ବେଦିକ ଚିକିତ୍ସାଟା କାମ୍ କର୍ସି। ତ ଆମେ କାଏଁ ହେଲା ଆୟୁର୍ବେଦିକ ଚିକିତ୍ସା ନାଇଁ ନେମା? ସେଥିର୍ଲାଗି ମୁଇଁ କହୁଛେଁ ନି, ଆପଣମାନେ ମୋର୍ ଭିଡ଼ିଓକେ ଦେଖୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍କେ ପ୍ରେସ୍ କରୁନ୍ ଯେ ନୂଆ ନୂଆ ନୋଟିଫିକେସନ୍ ପାଇପାରବେ। ଆଉ ମୁଇଁ ଆଉ ଜନାବାର୍‌କେ ଚାହୁଁଛେଁ, ମେଡ଼ିସିନ୍ ଖାଏଲା ପରେ ମୁଇଁ ଫିର୍ ଆଉ ସେନୁ କେଁ କେଁ ଟ୍ରିଟମେଣ୍ଟ ନଉଛେଁ ଆଉ କେଁ କେଁଟା ଫଲୋ କରିଛେଁ, ସବୁ ଜନାମି। ଆଜି ଏତ୍କି କହିକରି।